ବଲାଙ୍ଗୀର ସହରନେ ବିଜେଡି ଆମର ବଲାଙ୍ଗୀର ପାଏନ୍ ଛତର ମୂଲ୍ ହେଇଯାଇଛେ। ଇତାକେ ଉଦ୍ଘାଟନ କରିଥିଲେ ପୁରଖା ବିଜେଡି ନେତା ଅନଙ୍ଗ ଉଦୟ ସିଂଦେଓ। ସହରର ଚିଲଡ୍ରେନ୍ ପାର୍କ ଠାନେ ପାଏନ୍ ଛତର ଉଦ୍ଘାଟନ ହେଇଯାଇଛେ। ବଲାଙ୍ଗୀର ସହରେ 40 ଡିଗ୍ରୀନୁ ଅଏତକା ତାତି ରହୁଥିବାର୍ ଲାଗି ଲୋକଙ୍କର ସୁବିଧା ଲାଗି ପାଏନ୍ ଛତର କରାଯାଇଛେ। ଚିଲଡ୍ରେନ୍ ପାର୍କ ସାଙ୍ଗେ ସହରର 8-10ଟା ଜାଗାନେ ପାଏନ୍ ଛତର ଖୋଲା ଯାଇଥିବାର ଅନଙ୍ଗ ଉଦୟ ସିଂଦେଓ କହିଥିଲେ। ସହରର ସବୁ ପଡ଼ାମାନକୁ ବିଜେଡି ଆମ ବଲାଙ୍ଗୀର ପାଏନ୍ ଛତର ଖୋଲା ଯାଇଛେ। ପାଏନ୍ ଛତରମାନକୁ ଗ୍ଲୁକୋଜ ଆର୍ ସରବତ ପାଏନ୍ ବି ଦେବାର ସୂଚନା ରହିଛେ। ଖରା ଦିନେ ବାଟେ ଘାଟେ ପାଏନ୍ ଢୁକେ ପିଇବାର ସୁବିଧା କରାଯାଇଥିବାର ଲାଗି ଇତାକେ ସଭେ ସ୍ୱାଗତ କରିଛନ୍। ଦିନକେ ଦିନ ଖରା ବଢ଼ବାର୍ ଲାଗି ଲାଗିଛେ, ତ ସେଥିର ଲାଗି ଲୋକମାନଙ୍କର ସୁବିଧା କରବାର୍ ଲାଗି ପ୍ରତି ବର୍ଷ କରାଯାଉଛି, ଇ ବର୍ଷ ବି କରାଗଲା। ଆଉ ଏଇଟା ଆମର ବଲାଙ୍ଗୀର ନାଁରେ କରାଯାଇଛି। ଏଇଟା ଗୋଟେ ଆମର ସମସ୍ତଙ୍କ ଲାଗି ଗୋଟେ ଗର୍ବର ବିଷୟ। ଆଉ ଏଇଟା କଳିକେଶ ସାର୍ଙ୍କର ନିର୍ଦ୍ଦେଶ କ୍ରମେ ହେଇଛେ। ଆଉ ପ୍ରତିଟା ଛକ୍, ମେନ୍ ମେନ୍ ଛକ୍ ମାନକେ କରାଯାଇଛି, ଥଣ୍ଡା ପାନୀୟ ଦିଆଯାଉଛି ବିଭିନ୍ନ ପ୍ରକାରର। ଆଉ ଏଥିରେ ଲୋକମାନେ ଉପକୃତ ହେବେ, ଯେହେତୁ ଅନେକ ଲୋକ ଯାଉଛନ୍ ରାସ୍ତାରେ, ବହୁତ ଅସୁବିଧାର ସମ୍ମୁଖୀନ ହେଉଛନ୍ ଏତେ ଖରାରେ, ତ ତାଙ୍କୁ ସୁବିଧା ଯୋଗାବାର ଲାଗି ଏଇଟା କରାଯାଇଛି। ଆଉ ନିଶ୍ଚିତ ଭାବରେ ସେମାନେ ଉପକୃତ ହେବେ। ବଲାଙ୍ଗୀର ବିଜେଡି ବିଧାନସଭା ପ୍ରାର୍ଥୀ କଳିକେଶ ନାରାୟଣ ସିଂଦେଓଙ୍କ ନିର୍ଦ୍ଦେଶନେ ମ୍ୟୁନିସିପାଲିଟି ଆର୍ ବିଜେଡି ଆଡୁ ପାଏନ୍ ଛତର ହାତକେ ନିଆଯାଇଛେ। ବଲାଙ୍ଗୀର ମ୍ୟୁନିସିପାଲିଟି ଅଧୀନରେ ଆସୁଥିବାର ସବୁ ପଡ଼ାମାନକୁ ବିଜେଡି ଆମର ବଲାଙ୍ଗୀର ପାଏନ୍ ଛତର ଖୋଲା ଯାଇଛେ ବୋଲି କହିଛନ୍ ବଲାଙ୍ଗୀର ପୌରାଧ୍ୟକ୍ଷା ଲିକା ସାହୁ। ଉଦ୍ଘାଟନ ବେଲକେ ସ୍ଥାନୀୟ ବିଜେଡି ନେତା, କର୍ମୀମାନେ ସାମିଲ ହେଇଥିଲେ। ବଲାଙ୍ଗୀର ସହର ସାଙ୍ଗେ ସାରା ପଶ୍ଚିମ ଓଡ଼ିଶାନେ ଇହାଦେ ଖରା ବଢ଼ି ଚାଲିଛେ। ତାତି ବି ରହୁଥିବାର ଲାଗି ବାଟେ ଘାଟେ ଯିବା ଆଏବାର କରୁଥିବା ଲୋକବାକ୍ ବନେ ହଇରାଣ ହେଉଛନ୍। ଛକ୍‌ମାନକୁ ପାଏନ୍ ଛତର ସୁବିଧା କରାଯାଇଥିବାର ଲାଗି ଲୁକେ ଥଣ୍ଡା ପାଏନ୍ ଢୁକେ ପିଇ ପାରବେ। ହଁ ଆଜ୍ଞା, ଆଜି ଆମର ବଲାଙ୍ଗୀର ନାଁରେ ପାଣି ଛତ୍ର ଖୋଲନୁ। ବଲାଙ୍ଗୀରରେ ଖରା ବହୁତ ବଢ଼ିଯାଇଛେ, ଆଉ ଆଗରେ ଆଉ ବି ବଢ଼ିବା। ତାର୍ ଲାଗି ବଲାଙ୍ଗୀରରେ ଆମେ ସବୁ ପଡ଼ାରେ, ୱାର୍ଡ଼ରେ ଖୋଲବାର ଆମର ପ୍ଲାନ୍ ଅଛି। ଆଜି 8-10ଟା ଆମେ ଖୋଲି ଦଉଛୁଁ ଟୁ ବିଗିନ୍ ୱିଥ୍। ଆମେ ଆଜି ଗ୍ଲୁକୋଜ୍ ପାନି ଦଉଛୁଁ, ଦରକାର ପଡ଼ଲେ ଇଲେକ୍ଟ୍ରୋଲ୍ ପାନି ଦେମୁ, ଦରକାର ପଡ଼ଲେ ସରବତ ଦେମୁ, ଆଉ ଦରକାର ପଡ଼ଲେ ପାଣି, ସାଦା ପାଣି ବି ଆମେ ଦଉଛୁଁ। ତ ସବୁ ରକମର ଆମର ଉଦ୍ୟମ ଅଛି। ବହୁତ ଖରା ହଉଛି, ବଲାଙ୍ଗୀରବାସୀକୁ ଆମେ ଚାହୁଁଛୁଁ, ସେମାନେ ହେଲ୍ଥି ରହୁନ୍ ଆଉ ତାଙ୍କର ସ୍ୱାସ୍ଥ୍ୟ ଠିକ୍ ରହୁ। ଲୋକଙ୍କ ସୁବିଧା ଲାଗି ବିଜେଡି ଆଡୁ ପାଏନ୍ ଛତର ସବୁ ବରଷ କରାଯାଏସି, ଆର୍ ଇ ବରଷ ବି କରାଯାଇଛେ। ଖରାର ମାଡ଼କେ ଦେଖିକରି ସବୁ ଛକ୍‌ମାନକୁ ଏତ୍କି ସୁବିଧା କରାଯାଇଥିବା ଲାଗି ସଭେ ଇଟାକେ ପ୍ରଶଂସା କରିଛନ୍। ବଲାଙ୍ଗୀରନୁ ଦେଖୁଥିଲେ ସସ୍ମିତା ସାହୁଙ୍କ ରିପୋର୍ଟ।